ନମସ୍କାର, ମୁଇଁ ସୀମା ଆପଣମାନଙ୍କୁ କୋଶଲି ରନ୍ଧାଶାଳ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଜିର୍କା ଆମେ ବନାମା ସୁଜିର ଗୁଟେ ଚଟପଟା ନାସ୍ତା। ଏଟା ବହୁତ କମ୍ ତେଲ୍‌ରେ ଆଜି ବନାମା। ପହେଲା ତେଲ୍ ଟିକେ ଗରମ କରିଛେଁ, ସେଥିରେ ସୁରଷୋ, ଜିରା ଆଉ କଞ୍ଚା ମିର୍ଚା ପକାଇଛେଁ। ତାର୍ପରେ ମେସିଙ୍ଗା ପତର୍, ପିଆଜ୍ ପକେଇକିରି ଟିକେ ଭାଜି ନେମା। ଏଥିରେ ଆମେ ଜିରା ପାଉଡର, କଲର୍ ମିର୍ଚା, ହଲ୍‌ଦି ଆଉ ଲେସୁନ୍ ପକେଇକିରି ଟିକେ ଭାଜ୍ମା। ଭାଜି ସାରିଲା ପରେ ଆଘରୁ ମୁଇଁ ଚନା ଆଲୁ ସିଝେଇଛେଁ, ସେ ଚନା ଆଲୁ ସିଝାକେ ଇଥୁ ପକାମା। ଏଥିରେ ନୁନ୍ ଟିକେ ପକେଇନେମା ଆଉ ଟିକେ ଭଲ୍‌ସେ ମସଲା ଯେନ୍ତା କଷୁଁ ଟିକେ କଷିନେମା। ଆଉ ତାର୍ପରେ ଆଉ ଗୁଟେ କଢ଼େଇରେ ତେଲ୍ ଟିକେ ପକେଇକିରି ଏଇଟା ମୁଇଁ ମୁଗଫଲି ଭାଜୁଛେଁ। ମୁଇଁ ଆଗରୁ ମୁଗଫଲି ଦେବାଟା ଭୁଲି ଯାଇଥିଲି। ମୁଗଫଲି ଦେଲେ ଟିକେ ଭଲ୍ ଲାଗ୍ସି ତାର୍ ଟେଷ୍ଟ ଯେତେବେଲେ ଖାଏଲେ। ଦେଖୁନ୍, କଢ଼େଇରେ ଏଇଟା ତେଲ୍ ଗରମ କରିନେଇଛେଁ ଆଉ କଞ୍ଚା ମିର୍ଚା, ମେସିଙ୍ଗା ପତର୍, ପିଆଜ୍ ଟିକେ ଦେଇନେଇଛେଁ ଆଉ ତାର୍ପରେ ଜୁଆନି ଟିକେ ଦେଇନେମା। ତାର୍ପରେ ଏଥିରେ ପାଏନ୍ ଦେଇକିରି ନୁନ୍ ଆଉ ଚିନି ଟିକେ ବି ପକାମା। ତାର୍ପରେ ଟିକେ ହେଇଗଲା କି ପାଏନ୍ ଫୁଟିଗଲା, ଏଥିରେ ସୁଜି ପକାମା। ସୁଜିକେ ଜତ୍ନି ଘାଟଲା ମାନେ ସିଝି ଦେମା। ଆଉ ସେଥିରେ ତେଲ୍ ଟିକେ ପକାମା, ଯେନ୍ତା କି ନା ଲାଗ୍‌ବା ସେଟା ବେଲ୍‌ଲା ପେନାରେ। ଆଉ ସେଥିରେ ଯେନ୍ ପୁର୍ ବନେଇଥିଲା ଆଲୁର, ସେଟା ଦେଇନେମା। ଆପଣମାନେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍ ଆଉ ମନ୍‌କେ କମେଣ୍ଟ କରିକିରି ପଠଉନ୍, ଯେନ୍ତା କି ମୁଇଁ ଉତ୍ସାହିତ ହେଇକିରି ଆପଣମାନଙ୍କର୍ ଲାଗି ଆଉ ଭଲ୍ ଭଲ୍ ଭିଡ଼ିଓ ବନେଇକିରି ଆନ୍‌ମି। ଦେଖୁନ୍, ଏଇଟା ମୁଇଁ ତାୱାରେ ତେଲ୍ ପକେଇ ନେଇଛେଁ ଆଉ ତାର୍ପରେ ସେଥିରେ ସେ ଯେନ୍ ବନେଇଥିଲା ସେଟା ଆମେ ଦେଇନେମା ମଡ଼ା ମେତାଲ୍‌ଟା। ଆଉ ତାର୍ପରେ ସେଟାକେ ଟିକେ ଟିକେ ଲାଲ୍ ଲାଲ୍ ହେଇକିରି ଭାଜିଦେମା। ଆପଣମାନେ ନର୍ମାଲି ହେନ୍ତା ସିଝଲାରେ ବି ବନାଇକିରି ଖାଇପାରିବେ, ହେଲେ ଟିକେ ଭାଜି ନେଲେ କ୍ରିସ୍ପି ହେବା, ଭଲ୍ ଲାଗ୍‌ବା ଆପଣମାନଙ୍କୁ ବି। ଆପଣମାନେ ବି ମୋର୍ ଚ୍ୟାନେଲ୍‌କେ ଟିକେ ହେଲ୍ପ କରୁନ୍, ଯେନ୍ତା କି ଗ୍ରୋ କରବା। Thank you, ଧନ୍ୟବାଦ।